ଗୁଡ୍ ଆଫ୍ଟରନୁନ୍ ଏଭ୍ରିୱାନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଏଇଟା ଆକ୍ଚୁଆଲିରେ ଇଭିନିଂର ଭିଡ଼ିଓ ଏ, ମୁଇଁ ବାକି ଅପଲୋଡ଼ କରୁଛେଁ, ଆଫ୍ଟରନୁନ୍ରେ ଅପଲୋଡ଼ କରୁଛେଁ, ସେଥିଲାଗି ଏଇଟା କହିଲି। ଆଉ ଆଜି ଆମେ ଆକ୍ଚୁଆଲି ଇଭିନିଂରେ ଏଇଟା ମୀନା ବଜାର ବାହାରଲୁ ବୁଲି ସମସ୍ତେ। ସବୁ କାମ ଧାମ ସବୁ ସରିଗଲା, ରୁଟି ତରକାରୀ କରା ସବୁ ସରିଗଲା, ମୀନା ବଜାର ବୁଲନୁ ବାହାରିଲୁ ଆମର ଟୋଟାଲ ଫ୍ୟାମିଲି। ସନ୍ଧ୍ୟା ମୁଇଁ ଏକଲା ନି ଆସେ ତ, ମୋର୍ ତ ଫ୍ୟାମିଲି ମେମ୍ବର ସମସ୍ତେ ଯାଉଛନ୍। ଆଉ ରାତିରେ ଯାଉଛୁଁ ଆମେ, କେନ୍କେ ଯାଉଛୁଁ ଯେ ଆପଣମାନେ ଦେଖିବେ। ବାକି ବଢ଼ିଆ ଜାଗା ଗୁଟେକେ ଯାଉଛୁଁ। ଚଲୋ, ବାଏ। ଇଟା ଆମେ ଚାଲଲୁ ସମସ୍ତେ, ଆମର୍ ଗାଡ଼ିରେ ଗଲୁ। ଆକ୍ଚୁଆଲି ବାଇକ୍ରେ ଚାର୍ ଜଣ ଯାକର୍ ନି ହୁଏ କିନି, ବଏଲେ ମୋର୍ ହଜବେଣ୍ଡ ବଏଲେ କି ଚାଲ ଗାଡ଼ିରେ ଯିମା, ବଏଲେ ଦୁଇଥର କେତେ ଅନା ନିଆ କର୍ମି ବୋଲିକି କହେଲେ। ବଏଲେ ମୁଇଁ ଆରୁ ମୋର୍ ବେଟା, ମୋର୍ ବେଟି ଆରୁ ସେ ସୋନିକା କରି ଗଲୁ ମୀନା ବଜାର ବୁଲି। ମୀନା ବଜାର ବହୁତ ଦିନ ହେଲାନ, ବାକି ଆମେ ଭିଡ଼ ଭିଡ଼ ବୋଲିକି ନାଇଁ ଯାଇ ପାରୁଥାଇ। ଇଟା ମୁଇଁ ଆର୍ ଭାଉଜ ସବୁଆଡ଼େ ବୁଲୁଛୁଁ। ଆଉ ଦେଖୁନ୍, ସମସ୍ତେ ଅଛୁଁ, ଭଲ୍ ଲାଗଲା କାଲିକା ଗଲାକେ, ମଜା ଲାଗଲା। ଘାଏ ଘାଏ ଏନ୍ତା ଯାଉଥିବାର୍ କଥା କେନ୍କେ ବୁଲି ବୁଲା, ଭଲ୍ ଲାଗ୍ସି ନା। ଖାଲି ଘରେ କେତେ ଜାକି ହେବ ବୁଆ, ବୋର୍ ଲାଗ୍ସି। କାମ୍ ଧାମ୍ ସବୁ ସାରିଲି, ରୁଟି ତରକାରୀ କରିଦେଲି। ଆରୁ ମୋର୍ ଅଫିସ୍ କାମ୍ ଟିକେ ସବୁ ସାରିଦେଲି। ମୁଇଁ ତ ଟେଲି କଲିଂ କରସି ନା, ବଏଲେ ସବୁ କାମ୍ ସାରିଦେଲି, ହେଥିଲାଗି ମତେ 8:30, 9 ବଜେ ତକ୍ ଯିବାକେ ପଡ଼ଲା। ଆରୁ ଅତି ଜଲ୍ଦି ଟିକେ ଯିବ ସନ୍ଧ୍ୟା ଟାଇମ୍ରେ ବଏଲେ ନିକେଁ ବହୁତ ଭିଡ଼ ହେଇଥିସନ୍ କିନି, ହେଥିଲାଗି ଯାଇ ନି ହୁଏ। ଏଇଟା ମୋର୍ ପିଲା ଆରମ୍ଭ ହେଇଗଲା ଗାଡ଼ି ଘିନା। ଯେନ ଦେଖ ଗାଡ଼ିରେ ଫିଟିଂ ବିଚରା, ଚାହିଁ ଦେଖ ଖାଲି ଗାଡ଼ି, ଗାଡ଼ି, ଗାଡ଼ି ଘିନୁଥିସି। ଏଇଟା ମୋର୍ ସାଙ୍ଗ ଗୁଟେକେ ଭେଟଲି, ମୋର୍ ବି ସାଙ୍ଗ ଆରୁ ତାକର୍ ଝିଅ ହଉଛେ ଆମର୍ ବାବୁର୍ ସାଙ୍ଗ, ଗୁଟେ ସ୍କୁଲରେ ପଢ଼ସନ୍ ଆଉ ଗୁଟେ କ୍ଲାସ୍ରେ ବି ପଢ଼ସନ୍। ବେଲେ ଆମେ ହେନ ଭେଟଲୁ ହେଟା। ତାପରେ ଏଇଟା ଆମେ ବୁଲି ଆଇଲୁ ଇନକେ। ଇନ ବହୁତ ଜିନିଷ୍ ବସିଥିଲା, ସେଲ୍ ଚାଲିଥିଲା, କାଣା କାଣା ଯେ ସେଲ୍ ଚାଲିଥିଲା। ଏଇଟା ସେ ଚୁରନ୍ ଫୁରନ୍ ଛୁଆ ବେଲେ ନି ଖାଉଥିନା କେଁ, ହେନ୍ତା ଚୁରନ୍ ମାନେ ହେଟା ବିକୁଥିଲା ତ। ବେଲେ ଏଟା ସମସ୍ତେ ଟିକେ ଟିକେ ଖାଇ ଦେଖଲୁ, ଭଲ୍ ଲାଗଲା ଏନ୍ତା ଟିକେ ଟିକେ ଆନଲୁ। ଆଉ ଏଟା ମୋର୍ ପିଲା ଘିନିଛେ ଚକା ବାଇଟା କାଣା ଗୁଟେ। ତାରଟା ଖେଲନା ବୁଲନାଟା କେଭେ ବି ସମସ୍ତେ ଝୁକେ ପଡ଼ିଯିବେ, ସେ ବିଚରା ନି ପଡ଼େ ଝୁକେ, ଘିନସି। ଆଉ ଏଟା ତାପରେ କାର୍ରେ ବସ୍ମି, ଏଇଟା କାଣା ଏରୋପ୍ଲେନ୍ ଥି ବସ୍ମି ବଏଲା ଆମର୍ ବାବୁ। ଏରୋପ୍ଲେନ୍ରେ ବସ୍ମି ବଏଲା। ତାରଟା ସବୁଥର ଟିକେ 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 ବସୁଥିଲା। ପଇସା ନଉଥିଲେ ସେମାନେ ଫୁଲ୍ ପଇସା, ବାକି ଆମର୍ ବାବୁ ବସୁଥିଲା, ଦୁଇ ଭାଉଁରୁ ଅଧିକା ନି ବସି ପାରୁଥାଇ, ଡର୍ ଲାଗୁଛେ ବୋଲେ। ଏଇଟା ଏରୋପ୍ଲେନ୍ରେ ବସ୍ମି ବଏଲା, ଏରୋପ୍ଲେନ୍ ଥି ବସ୍ଲା, ଦୁଇ ରାଉଣ୍ଡ ଭେଲ୍ କିନ୍ଦରି ଥିବା କଷ୍ଟେ ମଷ୍ଟେ ପଲେଇ ଆଇଲା। ଟିକେ ଡରସି ବୋଲେ ତ। ହେଥିଲାଗି ମୁଇଁ ବି ତାକେ ଜବରଦସ୍ତି ଆମେ ଟିକେ ନି କରୁଁ, କେହେନି ଥି ବସ୍ ବୋଲି। ବଡ଼୍ ହେଲେ ବସ୍ବା ନ, ଛୋଟ୍ ଅଛେ ତାଲି ତ। ତାପରେ ଦେଖୁନ୍, ଏଟା ବୁଲବା ଏଛେନ୍ ରଡୁଥିବା ବସିକିରି, ମା ମା ବୋଲିକିରି ରଡୁଥିସି, ହାଏ ହାଏ କରୁଥିସି। ଭଲ୍ ଲାଗ୍ସି ଛୁଆମାନଙ୍କର ମଜାରେ ତ ଆମର୍ ମାନଙ୍କର ମଜା ନା। ଛୁଆମାନେ ଏନ୍ଜୟ କଲେ ଆମକୁ ବି ଭଲ୍ ଲାଗ୍ସି ନା। ତାପରେ ଇନ ମୋର୍ ଟୁକେଲ୍ ବସିଛେ, ଆରୁ ସେ ସୋନିକା ସାଙ୍ଗେ ଟ୍ରେନ୍ରେ ବସିଛନ୍, ଦୁହି ଜଣ ବସିଛନ୍ ହେଟା। ଆରୁ ଆମେ ବି ବସ୍ମୁ ବୋଲୁଥିଲୁ ଯେ ବାକି ସବୁ ବା ଏନୁ ନି କଦରିଲୁ ବସବାର୍ ଲାଗି। ଆରୁ ମତେ ବି ଟିକେ ଡର୍ ଡର୍ ଲାଗୁଥିସି କିନି ବସବାର୍ ଲାଗି। ଆଗରୁ ଟୁକେଲ୍ ଥିଲା ବେଲକେ ସବୁଥି ବସି ହଉଥିଲା ନି, ଡର୍ ନି ଲାଗୁଥାଏ। ଏବେ କେନ୍ତା କି ଏବେ ବଡ଼ା ଡର୍ ଲାଗୁଛେ ବସା ବୁସିକେ। ଆରୁ ଦେଖୁନ୍, ଏଟା ଟ୍ରେନ୍ରେ ବସିଛନ୍ ପରେ। ଇମାନେ ଯେଭେ ବି ମୀନା ବଜାର ଆଏସି, ଯେନ୍ ବର୍ଷ ବି ଆଏସି, ମାନେ ବାକି କେହେନି ଥି ନି ବସନ୍, ପଛେ ଟ୍ରେନ୍ରେ ବସସନ୍। ଆରୁ ଏଟା ବାବୁ ବସି ସାରଲା, ମୁଇଁ ଆରୁ ବୋଉ ଏନ ଠିଆ ହେଇଥିଲୁ, ଏମାନଙ୍କୁ ଦେଖୁଥିଲୁ। ଆରୁ ଏଟା ବୋଉ ଠିଆ ହେଇଛନ୍ ସିଆଡ଼େ, ବାବୁକେ ସିଆଡ଼େ ମତେ ବାବୁ ଡାକୁଥିଲା କିନି ବଏଲେ ବସିଥିଲୁ ଆମେ। ଆରୁ ଦେଖୁନ୍, ଉତରେଇ ଦିଅନ, ଉତରେଇ ଦିଅନ ବୋଲୁଥାଏ ସେ ଲୋକକେ ଯେ ନିକେଁ, ସେ ଲୋକ୍ ଉତରାମି, ଉତରାମି, ଏଟା ଟିକେ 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 ବୋଲି ବୋଲି ତାହାକେ ହେଟା ଦୁଇ ଚାର୍ ଭାଉଁର କଷ୍ଟେ ମଷ୍ଟେ କିନ୍ଦରେଇ ଦେଲୁ। ତାପରେ ଅଥା ଲାଗଲା ବହୁତ୍ ବୁଲାବୁଲି ବଏଲେ, ଚାଲୁନ୍ ଆଇସ୍କ୍ରିମ୍ ଟିକେ ଖାଏମା ହେଲେ ବଏଲୁ। ଆରୁ ଖରା ମାସେ ତ ଆଇସ୍କ୍ରିମ୍ ଏକା ଭଲ୍ ଲାଗ୍ସି, ଚକୋଲେଟ୍ ଫ୍ଲେଭର୍ ଆଇସ୍କ୍ରିମ୍ ଖାଉଥିଲୁ ଆମେ ଏଟା। ଆରୁ ଆଇସ୍କ୍ରିମ୍ ଖାଏଲୁ ସମସ୍ତେ, ଆଇସ୍କ୍ରିମ୍ ଖାଇସାଇଲୁ ଯେନ୍ତା ଗୁପଚୁପ୍ ଖାଏଲୁ। ଦେଖ ମୋର୍ ଟୁକେଲ୍କେ ଦେଖ, କେଡ଼ିଆ ଗୁପଚୁପ୍ ଖାଉଛି। ଏଟା ସୋନିକା ଖାଉଛନ୍। ଗୁପଚୁପ୍ ଖାଇବାରେ ଭଲ୍ ଲାଗ୍ସି ନା, ସବୁ ଟୁକେଲ୍ମାନକୁ ତ ଗୁପଚୁପ୍ ଏକା ଭଲ୍ ଲାଗ୍ସି। ଆରୁ ମୋର୍ ଫେଭରାଇଟ୍ ଗୁପଚୁପ୍ ଏକା, ମୁଇଁ ବି ଗୁପଚୁପ୍ ଖାଏସି ପ୍ରାୟ। ଆମେ ମାର୍କେଟ୍ ଗଲେ ଗୁପଚୁପ୍ ଖାଏସୁଁ। ଇଟା ଭାଉଜ, ସେଟା ଦାଦା, ଆମେ ଯାର୍ ଘରେ ରହେସୁଁ। ଆମେ ବଢ଼ିଆ ମିଶସୁଁ ବି, ସାଙ୍ଗ ସାଙ୍ଗ ବାଗିର୍ ଥିସୁଁ। ଯାହିଁ ଗଲେ ବି ବୁଲି ବୁଲା ବି ଯାଏସୁଁ, ଯେନ୍ ଜାଣା ଦେଖବାର୍ ଥିବା ବି। ଏଟା ମୋର୍ ପିଲା ଗୁପଚୁପ୍ ଖାଉଛେ, ତାକେ ଟିକେ ବାହାରର୍ ଜିନିଷ୍ କମ୍ ଦେସୁଁ ବଏଲେ ଫିର୍। ଫିର୍ ବି ମାନବା କେଁ, ଛୁଆ ଲୋକ୍ ନି ମାନେ ନା, ବଡ଼ମାନେ ଖାଇଲେ ବେଲେ ସେ ବି ଟିକେ ଟିକେ ଖାଇଦେସି, ଗୁଟେ ଦୁଇଟା ଖାଇସି। ବେଶୀ ଟିକେ ବାହାରର୍ ଜିନିଷ୍ ନାଇଁ ଦଉଁ, ଏବେ ତାର୍ ଦିହି ନସିଥିଲା ତ। ଫିର୍ ବି ଦୁଇଟା ଗୁପଚୁପ୍ ଖାଇଲା। ଆରୁ ତାର୍ ବାପାକେ ଦେଖ କେନେ ବସିଛନ୍, ଦୁଇ ବାପ ଡଙ୍ଗାନେ ବସିଛନ୍। ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଦେଖଲି କି ଡଙ୍ଗାନେ ବସବାରଟା ଦୁଇ ଜଣ। ଆକ୍ଚୁଆଲି କାହିଁ ଗଲେ ବୋଲି ଦେଖୁଥିଲି କି ସେ ଡଙ୍ଗାରେ ବସିଥିଲେ। ତାପରେ ଆମେ ଇମାନେ କାଣା ଖାଇମୁ ବୋଇଲେ, ଆଇସ୍କ୍ରିମ୍ ଖାଇମୁ ବୋଇଲେ, ଆଇସ୍କ୍ରିମ୍ ତିନିଟା ଇମାନେ ଖାଇଲେ। ସେ ନୂଆ ଷ୍ଟାଇଲ୍ର ଆଇସ୍କ୍ରିମ୍ କାଣା ଯେ ଆମର୍ ବୁଇ ବଏଲା ହେଟା। ଆରୁ ହେଟା ଖାଇମି ବଏଲା ଯେ ହେଟା ତିନି ଜଣ ଇମାନେ ଆଇସ୍କ୍ରିମ୍ ଖାଇଲେ। ତାପରେ ମାର୍କେଟରୁ ବୁଲିକିରି, ଇଟା ମାର୍କେଟରୁ ଆମେ ମୀନା ବଜାର ଦେଖିକିରି ଆଇଲୁ। ଆରୁ 8 ବଜେ ଗଲୁ ଯେ ନିକେଁ ଆମକୁ 10:30 ହେଇଗଲା। ମୀନା ବଜାର ହଉ କି ମଲ୍ ହଉ ନିକେଁ, ଆପଣ ଯେତେ ଟାଇମ୍ ବି ବୁଲୁନ୍, ଘରକେ ଆଇବାରଟା ଜନା ନାଇଁ ପଡ଼େ। ଲେଟ୍ ହେଇଯାଇଥିସି ସିନା ପଛେ, ହେଥିଲାଗି ଭଲ୍ ଲାଗ୍ସି ବୁଲାବୁଲି କରବାର୍ ଲାଗି। ବାକି ଯଦି କାମ୍ ଧାମ୍ ନାଇଁ ସାରିଛ, ବହୁତ ଟେନସନ୍। ମୁଇଁ ଅବଶ୍ୟ କାମ୍ ଧାମ୍ ସବୁ ସାରି ଦେଇକିରି ଯାଇଥିଲି। ଆର୍ ମୀନା ବଜାରରୁ ଦେଖୁନ୍ କପ୍ ଆନଲି, ବ୍ଲାକ୍ଟା ଗୁଟେ ଆନଲି ଆଉ ଗୁଟେ ମାଟିଆ କଲର୍ଟା ଆନିଛେଁ। ଆଉ ମୀନା ବଜାର ଯେଭେ ବି ମୁଇଁ ଯାଏସି ନିକେଁ, ପହେଲା କପ୍ ଏକା ବାଛ୍ସି, ମତେ କପ୍ ଭଲ୍ ଲାଗ୍ସି। କପ୍ କାଏଁ କି ଭାଙ୍ଗି ଭୁଙ୍ଗା ଯାଇଥିସି, ଯେତେ କପ୍ ହେଲେ ବି ଘରେ ନି ଅଣ୍ଟେ। ଆଉ ଦେଖୁନ୍ ବାବୁ ଗାଡ଼ିଟେ ଘିନଲା, ଆଉ ଗୁଟେ ଚକ୍ରି ବାଗିଟା କାଣା ଯେ ଘିନଛେ, ସାଇକେଲ୍ ବାଗିଟା, ସେଥିରେ ଲାଇଟ୍ ଜଲୁଥିସି। ଆଉ ଏଇଟା ଗୁଟେ କପ୍ ଦେଖୁନ୍ ଘିନଲି, ମାଟିଆ କଲର୍, ଭଲ୍ ଦିଶୁଛେ ନା? ଦୁହି କପ୍ ବାକି ମତେ ବହୁତ ଭଲ୍ ଲାଗଲା, ଷ୍ଟାଇଲିଶ୍ ଷ୍ଟାଇଲିଶ୍ ଲାଗୁଥିଲା। ଆର୍ ଏଟା ବାବୁ ବୋଲୁଥିଲା କି ମୁଇଁ ବି ବ୍ୟାଟେରୀ ଘିନଛେଁ, ଦେଖେଇ ଦିଅ ମା, ପାଞ୍ଚଟା ଘିନଛେଁ ବ୍ୟାଟେରୀ ଆର୍ ଗାଡ଼ି, କହିଦବ ଟିକେ ବଏଲା। ଆମର୍ ବାବୁ ଗାଡ଼ି କେନ୍ତା ଲାଗୁଛେ ଟିକେ କହେବେ ତ। ସେ ପଚରୁଥିସି କିନି କମେଣ୍ଟ ମାଧ୍ୟମରେ ବତାଲେ କିନି ବୋଲିକିରି। ଆରୁ ରିମୋଟ୍ ଗାଡ଼ି ତାର୍ ବହୁତ ସଉକି। ଏଟା ବାବୁ ବୁଇ ଘିନଲା କାଣା ଚେପନା ସାରି ଘିନଛେ, କ୍ଲିପ୍ଟେ, ଆରୁ ବ୍ରାସଲେଟ୍ଟେ ଘିନଛେ, ଆର୍ ମୁଦି ଗୁଟେ ଘିନଛେ। ଆରୁ ଏଟା ତ ଏନ୍ତା ତ ମାନେ ଘିନସନ୍ ଛୁଆମାନଙ୍କର୍ ସଉକି କିନି ସବୁ ଜିନିଷ୍। ମିନିଟେ ପଛେ ଖେଲବେ, ବାକି ଘିନବାଟା ଛାଡ଼ନି। ଆର୍ ହେଟା ଲଗେଇ ଦିଅ, ଲଗେଇ ଦିଅ ବୋଲିକିରି ରଡୁଥିଲା, ଖେଲମି ନ ବୋଲିକିରି। ଆସୁନ୍, 10:30 ହେଇଥିଲା ନ ବୋଇଲେ, ର ବାବୁ, ଖାଇଦଉଁ ପହେଲା, ତାପରେ ଲଗାମା ବୋଲିକିରି କହେନୁ ତାହାକେ। ଏଟା ଲଗାଲା କି ଖେଲଲା। ମୁଇଁ ଇନ ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଆପଣମାନକେ କେନ୍ତା ଲାଗଲା, କେନ୍ ଜିନିଷ୍ ବେଶୀ ଭଲ୍ ଲାଗଲା ଯେ ମତେ କମେଣ୍ଟ ମାଧ୍ୟମରେ ଟିକେ ଜଣାବେ। ଆରୁ ମତେ ଟିକେ ସପୋର୍ଟ କରବେ, ଟିକେ ଲାଇକ୍, କମେଣ୍ଟ, ସେୟାର ଟିକେ କରବେ। ଠିକ୍ ଅଛି, ବାଏ।